ସମସ୍ତଙ୍କୁ ମୋର ଜୁହାର, ଜୟ କିଷାନ, ଜୟ କୋଶଲ। କଥାରେ ଅଛେ, ମୌନେ ସମ୍ମତି ଲକ୍ଷଣ। ତାର ମାନେ ହଉଛେ, ଇଥର ଓଡ଼ିଶାରେ ଯେନ୍ ସ୍ଥିତିଟା ସୃଷ୍ଟି ହେଇଛେ କୋଶଲାଞ୍ଚଲକେ ନେଇକରି, କୋଶଲକେ ନେଇକରି, ଆମେ ସମସ୍ତେ ଏଇଟା ଦେଖୁଛୁଁ। ଜୟନାରାୟଣ ମିଶ୍ର ଆଜ୍ଞା ଯେନ୍ ବୟାନଟା ଦେଇଥିଲେ, ତାର ପରେ ପରେ ଦେଖବାର୍‌କେ ମିଲଲା କି ଆମର କୋଶଲାଞ୍ଚଳର ଯେତେ ବି, ଯେନ୍ସି ବି ପାର୍ଟିର ହଉ, ବିଜେଡି ହଉ, ବିଜେପି ହଉ, କଂଗ୍ରେସ ହଉ, କେନ୍ସି ବି ବିଧାୟକ ମୁହଁ ଖୁଲିକିନା ମିଡିଆ ସାମନାରେ ଓପନଲି ବିରୋଧ କରି ନାଇଁ ପାରି। ଇନୁ ଜାନବାର କଥା କି ଭୟ ଯେନ୍ କୁହାଯାଉଛେ, ଭୟଟା ସମସ୍ତଙ୍କର ଭିତରେ ଅଛେ। ଆଉ ଇ ଭୟ ସୃଷ୍ଟି ହେଇଛେ ଆମର କୋଶଲ ପ୍ରଦେଶର ଯେତେ ବି ସଂଗ୍ରାମୀ ଭାଇମାନେ ଅଛନ୍, ତାକର ଆବାଜ ଲାଗି, ତାକର ତାକତ ଲାଗି। ଯେହେତୁ ସେମାନେ ବି ଜାନଲେ, ଯଦି ଆମେ ବିରୋଧ ବି କରିଦେଲୁ, ଅଛନ୍ କିଛି କିଛି ବିରୋଧ କରବାର ଲାଗି ବି, ଯଦି ବିରୋଧ ହେଇ ବି ଗଲା ବୋଇଲେ ନିଜର ଅଞ୍ଚଳରେ ଆମକେ ଯିବାରଟା ମୁସ୍କିଲ ହେଇଯିବା। ଆଉ ଇ ଜାଗାରୁ ଆମେ ବି ସମସ୍ତେ ଗୋଟେ ଜିନିଷ ଶିଖବାର କଥା କି କୋଶଲ ଡିମାଣ୍ଡ ସମସ୍ତଙ୍କର ଅଛେ, ଆଉ ନିହାତି ଭାବେ ଏଇଟା ରହେବା ଏକା। ହେଲେ ଆମର ଇନ ବି ବହୁତଟି ସଂଗଠନ ଆମେ ଅଲଗା ଅଲଗା ହିସାବରେ କାମ କରୁଛୁ। ଇଥର ଲେକିନ୍ ଯେତେବେଲେ ଇ ବୟାନଟା ଏତେ ମାନେ ଓଡ଼ିଶା ସାରା ହଲଚଲ ମଚେଇ ଦେଲା, ସମସ୍ତେ ଏକଜୁଟ ହେଇକରି ବିରୋଧ ପ୍ରଦର୍ଶନ କଲା। ଏକତାର ବଳ ସବୁଥିରେ ହାର ମାନସି। ଆଉ ଇ ଏକତା ଲାଗି, ଇ ଆବାଜ ଲାଗି, ଇ ତାକତ ଲାଗି କୋଶଲ କଥାଟା ଆଜି ଦିଲ୍ଲୀ ତକ୍ ପହଞ୍ଚିଛି। ଅମିତ ଶାହ ଆସୁଛନ୍ ଓଡ଼ିଶାକେ, ସମ୍ବଲପୁର ଆସୁଛନ୍। ଆଉ ମତେ ଯାହା ଲାଗୁଛେ, ନିହାତି ଭାବେ ଇ କୋଶଲ କଥାଟା ତାଙ୍କର କାର୍ଯ୍ୟକ୍ରମରେ ଉଠବା। ଆଉ ଡେରି ନାଇଁ ଲାଗେ ଆମର କୋଶଲ ପ୍ରଦେଶ ହେବାର୍ ଲାଗି। ବହୁତ ଜଲଦି ଆମର କୋଶଲାଞ୍ଚଲର ବିକାଶ ହେବା। ଆମେମାନେ କୋଶଲବାସୀ ଗୋଟେ ନୂଆ ରାଜ୍ୟ ନିହାତି ଭାବେ ସୃଷ୍ଟି ହେବା। ଆଉ ଆମେ ସମସ୍ତେ ଏକ ହେଇକରି ଇତାର ବିଜୟକେ ସମସ୍ତେ ଏକ ହେଇକରି ମନାମା। ଇ ଦିନ ବହୁତ ଜଲଦି ଆସବା ବୋଲି ମତେ ପୁରାପୁରି ଭାବେ ଆଶା ଲାଗୁଛି। ଜୁହାର, ଜୟ କୋଶଲ, ଜୟ କିଷାନ। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁର।